ହେଲୋ, ହାଏ, ଜୁହାର, ସମସ୍ତଙ୍କୁ ମୋର ପ୍ୟାର ଭରା ଜୁହାର। ଆଉ ଆଜି ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ଥିବେ। ଆଜି ଆମର୍ ପ୍ରୋଗ୍ରାମ ଅଛେ ପଦମପୁର କୁଦ୍ରେନପାଲି ନ। ଆଉ ଯେତେ ବି ଆମର୍ ଝୁମ୍ ସରିତାକେ ପସନ୍ଦ କରୁଛନ୍, ଭଲ୍ ପାଉଛନ୍, ସବେ ଲୋକ୍ କୁଦ୍ରେନପାଲିକେ ଆସୁନ୍। ଆଜି ପ୍ରୋଗ୍ରାମ ହେବା ଆଉ ବହୁତ ଏଣ୍ଟରଟେନମେଣ୍ଟ ହେବା, ବହୁତ ହି ମଜା ଲାଗବା। ସବକୁ ମୁଇଁ ଗୁହାରି କରୁଛେଁ କି ସମସ୍ତେ ଆସନ୍, ଦର୍ଶକ ଦର୍ଶିକା। ନମସ୍କାର। ତୁମେ ଝୁମ୍ ସରିତା କେଁ ଅଭିନୟ କରସ, ସେଟା କହିନିଅ ଟିକେ। ହେନ୍ତା କି? ହଁ, ଟିକେ ଦେଖେଇ ନିଅ କ୍ୟାମେରା। ମୁଇଁ ଝୁମ୍ ସରିତାରେ ବାଣୀ ଅଭିନୟ କରସି। ଆଉ ଆଶା କରୁଛେଁ ଆଗକେ ବି ବାଣୀ ରୋଲ୍ ହିଁ କରତେ ଯିମି। ଆଉ ମତେ ବାଣୀ ରୋଲ୍ ହିଁ ମତେ ବହୁତ ପସନ୍ଦ ଲାଗ୍ସି, କାରଣ ବହୁତ ଚଲବୁଲ ଆଉ ବହୁତ ଚହଲ ମହଲ, ତ ମୁଇଁ ବି ହେନ୍ତା ଚୁଲବୁଲି, ତ ମୁଇଁ ବାଣୀ ରୋଲ୍ ହିଁ କରମି। ଆଉ କାଣା କହେମି ଆଜ୍ଞା, ନମସ୍କାର, ଆସୁନ୍ ଆଜି, ଜୁହାର। ପାଖେ କାଣା ଅଛନ୍ ଆମର ରାଧାକେ ଟିକେ ପଚାରି ନେମା, କାଣା କହୁଛନ୍ ଯେ। ରାଧାକେ ଟିକେ ଦେଖ କ୍ୟାମେରା ବାଲା। ହେଲୋ, ହାଏ, ଆପଣମାନଙ୍କୁ ମୋର ନମସ୍କାର। ଇ ପଦମପୁର କୁଦ୍ରେନପାଲି ନ ଆଜ୍ ଆମର ପ୍ରୋଗ୍ରାମ ଅଛେ। ଆସୁନ୍, ଆମର ଦାରେ ଡ୍ୟାନ୍ସର, ଯେ କି ନି ଦେଖା ଦଉଥି, ବହୁତ ଦିନ ପରେ ଦେଖା ଦେଇଛନ୍। ସେ କେନୁ ବିଲଙ୍ଗ କରସନ୍, କେନୁ କାଣା କରସନ୍, ତାକନୁ ଆମେ ଦି ପଦ ପଚରି ନେମା। ତମର ନାଁ କାଣା? ହଁ। ହାଏ, ହେଲୋ, ନମସ୍କାର। ମୁଇଁ ହଉଛେ ଶୀତଲ ରାଉତ। ମୋର୍ ଗାଁ ନା ଜାମପାନି। ଇଟା ମୁଇଁ ଝୁମ୍ ସରିତା ଡଟ୍ ପାର୍ଟିରେ ଡ୍ୟାନ୍ସର ବାହାରସି। ତ ତୁମେ କେଁ କେଁ ଡ୍ୟାନ୍ସ କରସ, ସେଟା କି ପବ୍ଲିକ ବାଲାକୁ ଦେଖାବ ବୋଇଲେ, କରବ ବୋଇଲେ, ଟିକେ କହ, କେଁ କେଁ ଡ୍ୟାନ୍ସ? ସମ୍ବଲପୁରୀ, ହିନ୍ଦୀ, ସବୁ। ଆଜ୍ ଖାସ୍ କାଣା ଅଛି? କାଣା? ରିମଝିମ୍ ପାନି ବର୍ଷୁଥିଲା। ବେସ୍, ବେସ୍। ତାପରେ ଆମେ ପଲେଇ ଆସ, ଆମର ଗୁପି କାଣା କହୁଛନ୍? ହାଏ, ହେଲୋ, ନମସ୍କାର। ମୁଇଁ ରେହରି ପ୍ରଧାନ ସାଲେଭଟା। ଝୁମ୍ ସରିତାରେ ଦୂତି ବାହାରସି। ଆର୍ ଏନ୍ତା ସବୁଦିନେ ଦୂତି ବାହାରୁଥିମି, ଭଲ୍ ଲାଗ୍ବା, ତମେ ଦେଖି ଆସ। ଆମର କୃଷ୍ଣ ରହିଛନ୍, ଯେ କି ଆମର ସେ ଜଗଦୀଶ ମାନନ୍ଦ, ତାକୁ ନେଇ କ୍ୟାମେରାରେ ଦେଖ, ସେ କାଣା କାଣା କହୁଛନ୍ ଆମର ଝୁମ୍ ସରିତା ବାବଦରେ। ଆଜ୍ଞା ନମସ୍କାର। କାଣା କହେମି, ମୁଇଁ ତ ଜଗଦୀଶ ଜାନଲ ନ। ଆରୁ ଆଜି କୁଦ୍ରେନପାଲିକେ ଆସ, ଦେଖମା, ଯାହା ଜାନିଛ ତାହା ପ୍ରୋଗ୍ରାମ କରମୁ, ଫୁଲ୍ ଏନ୍ଜୟ କର୍ମା, ଆର୍ କାଣା କହେମି ଆଜ୍ଞା। ହେଲୋ, ହାଏ, ଆପଣମାନେ ମତେ ଜାନିଛନ୍, ମୁଇଁ ଝୁମ୍ ସରିତାର ମ୍ୟାନେଜର ବିରୋଜ ପ୍ରଧାନ। ଆଜକା ଆମେ ପଦମପୁର କୁଦ୍ରେନପାଲିକେ ଯାଉଛୁଁ। ଆମେ ଆପଣଙ୍କୁ 21-22 ଗ୍ୟାପ୍ ଥିଲା, ସେଟା କହି ଦେଖୁଛୁଁ। 21 ତାରିଖ ଆମର ପାଇକମାଲର ଆଗକେ ଲୋଡ୍ ମାଲ ରହିଛେ। ଆଉ 22 ତାରିଖରେ ଯେନ୍ଟା ଗ୍ୟାପ୍ ଥିଲା, ସେଟା ଆମର ହେଇଛେ। ଗଲା ବରଷ ଯେନ୍ଟା ଆମେ ପ୍ରୋଗ୍ରାମ କରିଥିଲୁ, ଆମର ତୁରେକେଲା ବୁଢ଼ୀବାହାଲରେ, ସେଟା 22 ତାରିଖରେ ବୁକିଂ ହେଇଛେ। ତାପରେ ଆମର ମଝିରେ ଗୁଟେ ପ୍ରୋଗ୍ରାମ ଖାଲି ଥିଲା 26 ତାରିଖ, ଯେନ୍ଟା କି ଆମର ଗଲା ବରଷ ଆମେ ଯେନ୍ ଯାଇଥିଲୁ ଛତିଶଗଡ଼ ବୈସନା ସାଁକରା ପାଖେ ମାଟିଧରା, ବେସ୍, 26 ତାରିଖ ଆସୁନ୍, ଯେନ୍ଟା କି ଆମର ବଗାରଦରା 26 ତାରିଖ ବୁକିଂ କରାଯାଇଛେ। କଣ୍ଟିନ୍ୟୁ ତାମାନେ ଆମର ଝୁମ୍ ସରିତାର ପ୍ରୋଗ୍ରାମ ଅଲରେଡ଼ି 17ରୁ 30 ତାରିଖ ବୁକ୍ ହେଇଯାଇଛେ। ଆଉ ଲାଷ୍ଟକେ ମୁଇଁ ଏତିକି କହେମି, ଯେନ୍ ମାନେ ଆମର ଝୁମ୍ ସରିତା ୟୁଟ୍ୟୁବ୍ ଚ୍ୟାନେଲ୍କେ ଦେଖୁଛନ୍, ଲାଇକ୍, ସବସ୍କ୍ରାଇବ୍, ସେୟାର କରବାଟା ନାଇଁ ଭୁଲବେ। ଆଉ ଆମକୁ ଏନ୍ତା ପ୍ୟାର ଭରା ଦଉଛନ୍, ଆମେ ବି ଆପଣଙ୍କୁ ପ୍ୟାର ଭରା ଦଉଁ। ଆମର କିଷାନ ବାଲାରୁ ଆମେ କିଛି ଶୁଣି ନେମା, ବହୁତ ଦିନ ପରେ ନିଆ। ଇଟା ଆମର ଷ୍ଟାର୍ଟିଂ ହେଲା ପ୍ରୋଗ୍ରାମର, ଯେତ୍କି ଦିନ ବସିଥିନୁ, ବସିଥିନୁ, ଚାଷ କାମରେ ମାତିଥିନୁ। ଆଜି ଆମର ପଦମପୁର ପାଖେ ଖଦିରପାଲିରେ ଆମର ପ୍ରୋଗ୍ରାମ ଅଛେ। ଆର୍ ଯେତ୍କି ବି ଅଛନ୍ ଆମର ଡଟ୍ ପ୍ରେମୀମାନେ, ସମସ୍ତଙ୍କୁ ଆମେ ଗୁହାରି କରୁଛୁ ଯେ ନିଶ୍ଚୟ ଆସବେ। ଗଲା ବର୍ଷ ଯେନ୍ତା ହେଇଥିଲା, ଏଥର ତାର ଛଅ ସାତ ଗୁଣ ଅଧିକା। ସାତ ଗୁଣ ଅଧିକା ହେବା, ଛଅ। ଏଟା ତିନିଟା ଟ୍ରକ୍ ବଜାବ, ଅଲଗା ପରିମାଣର କି କେତେଟା? ନାଇଁ ଆଜ୍ଞା, ମୋରଟା ତ ପାଞ୍ଚଟାରୁ କମ୍ ହେଲାନି। ଆସୁନ୍, ଆମର ଶିବା ସାଗରକେ ଦେଖି ଆସୁନ୍, ଯେ କି ପାଞ୍ଚଟା ଟୋଡ଼ ବଜାସନ୍, ଆଉ ପାଞ୍ଚ ଟୋଡ଼ ବି ବଜା ହେସି। ଆସୁନ୍ ଦେଖୁନ୍। ଧନ୍ୟବାଦ, ରହୁଛୁଁ, ନମସ୍କାର, ଗୁଡ୍ ବାଏ।